ହଉଛେ ବିଚିତ୍ରାପୁରୀ। ବିଚିତ୍ରାପୁରୀ। ଏଇଟା ବୋଲେ ସପ୍ତାପଦ। ଇ ଶାଢ଼ୀ ତ ଚୁନି ଚୁନି ହେଇଯାଏ, ଦେଖ ତ ଏଇଟା। ଏଇ ପୁରା କପି କଲେ। ଚୂଡ଼ା ଧଡ଼ି ବାହାରୁଛି। ହେନ୍ତା ଦିଶୁଛେ, ଏଇ ଶାଢ଼ୀ ପିନ୍ଧିଲେ ବଢ଼ିଆ ଆସିବ। କପଡ଼ା ତ ଭଲ ଅଛି। 20 ନମ୍ବର ସୂତା, ଫାଇନ୍ ସୂତା। ଆଉ ଦେଖମା ଏନ୍ତା ଶାଢ଼ୀ ମାନେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ। ଆଜିର ନୂଆ ବ୍ଲଗ୍‌ରେ ସ୍ୱାଗତ କରୁଛେଁ। ତ ଆପଣମାନେ କେନ୍ତା ଅଛନ୍? ମୁଇଁ ଆଶା କରୁଛେଁ ଭଲ୍ ଥିବେ ବୋଲିକରି। ଆଉ ଆଜିର ନୂଆ ବ୍ଲଗ୍‌ରେ ମୁଁ ଭାରତୀ ମେହେର ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ଇଟା ହେଲାନ ଟାଇମ୍, ଆଜି ପହଞ୍ଚି ଆସିଲୁନ ବରଗଡ଼ର ଆଗକେ ଅତାବିରା। ଇଟା ଅତାବିରାରେ ଟ୍ରେନ୍ ଯାଉଥିଲା, ତ ସେନ ଟିକେ ଅଟକି ଯାଇଥିଲୁ। ତାର୍ ଆଗକେ ଗୋଡ଼ଭଙ୍ଗା ଅଛି, ଗୋଡ଼ଭଙ୍ଗାରେ ଗୁଟେ ସମ୍ବଲପୁରୀ ଶାଢ଼ୀ ଦୁକାନ ଅଛି ଆଉ ସୁନ୍ଦର ସୁନ୍ଦର ଶାଢ଼ୀ ଅଛି ସେନ, ଆଉ ବହୁତ ବଢ଼ିଆ ବଢ଼ିଆ ଲାଗୁଛେ। ଦେଖମା ଆସୁନ୍, ଆପଣମାନଙ୍କୁ ବି ସେୟାର କରମି ଆଜି। ତ ଆଜି ଦେଖମା ଚାଲୁନ୍, କେନ୍ତା ରେଟ୍ ଅଛେ, କାଣା ଶାଢ଼ୀ କେନ୍ତା ଦିଶୁଛେ, ସବୁ ଆପଣମାନଙ୍କୁ ଦେଖାମି, ଆସୁନ୍। ଦେଖମା। ସମ୍ବଲପୁରୀ ନାଇଁ ପିନ୍ଧିଦେଲେ ଭଲ୍ ଦିଶେ ନ। ହେ କି ନାଇଁ? ପିନ୍ଧିଲେ ଭଲ୍ ଦିଶେ। ଇହାଦେ ଇ ଚୂଡ଼ା ଧଡ଼ି ବାହାରୁଛେ। ହେନ୍ତା ଦିଶୁଛେ, ଏଇ ଶାଢ଼ୀ ପିନ୍ଧିଲେ ବଢ଼ିଆ ଆସିବ। କପଡ଼ା ତ ଭଲ ଅଛି। 20 ନମ୍ବର ସୂତା, ଫାଇନ୍ ସୂତା। ଆଉ ଦେଖମା ଏନ୍ତା ଶାଢ଼ୀ ମାନେ। ଏଟା 15,000। 13,000। 13,000। 13,000କେ ଆଉ ଟିକେ ବଢ଼ିଆ ଡିଜାଇନ୍ ଦେବାର କଥା ନା? 13,000କେ ହେତ୍କି ଖାସ୍ ନି ଦିଶବାର୍। ପଇସା ଦେଲା ନାଇଁ ବନବ ବେଲେ ସମ୍ବଲପୁରୀ ପିନ୍ଧି ନି ପିନ୍ଧି ପାର, ହଁ। ହେଲା। ଆର୍ ହେ ଉଲା ହେଇଛେ ସମ୍ବଲପୁରୀ ମାନେ ହେଟା? ଏଇଟା? କଟନ କେ? ଇ ଅରେଞ୍ଜ କଲରଟା ଗୁଟେ ଦେଖମା ତ, ଏଇଟା। କଟନ ବୋଧେ ନା? ନି ସେ। ସମ୍ବଲପୁରୀ। ଇଟା ଭଲ୍ ଲାଗୁଛେ। ଇଟା ବଢ଼ିଆ ଲାଗୁଛେ। ଇଟା ବଢ଼ିଆ ଲାଗୁଛେ। 13 ନାଇଁ, 11 ଅଛି। ନାଇଁ, ନାଇଁ, 11,000 ଏଇଟା ଅଛି। 700, 30% ବୋଲେ ବହୁତ କଟୁଛେ। ହେଁ? 30% ପଡ଼ବା। 7,000 ପଡ଼ବା। 7,000 କେତେ ଅନୁମାନିକ କହି ଦଉଛନ୍, ହେନ୍ତା 30% କଟି। 10 30, 30 ଟଙ୍କା ଧର 300। 1000କେ 300। 1000କେ 300। ଏଇଟା ଗୋଟେ ଟେବୁଲ। 10,800। ଏ ସବୁ 30% ଡିସକାଉଣ୍ଟ। ଆଉ ଦେଖମା, ଇ ହ୍ୱାଇଟ୍ କଲର୍‌ର ଗୋଟେ ଦେଖମା ତ। 9600। ଇଟା ଟିକେ ଭଲ୍ ଲାଗୁଛେ ଗୋ। ଇଟା ତମେ କେବେ ପିନ୍ଧି ପାରବ ଜାଣିଛ? ଇ ପୂଜା ପାଠ କେ ବି। ପୂଜା ପାଠ ଦେଖ ହେ, ନୂଆଖାଇ କେ ବି ଚଲବା। ଚଲବା, ପୂଜା ପାଠ କେ ବି ଚଲବା, ମନ୍ଦିର ଗଲେ ଚଲବା। ନୂଆଖାଇ କେ ଚଲବା, ଯେବେ ପୂଜା ପାଠରେ ବି ଚଲବା। ପୂଜା ପାଠ ବି ତମେ ମକସିଦ କେ ବି ଚଲବା। ତାର ଇ କଲର୍ ଧଡ଼ି ମତେ ଭଲ୍ ଲାଗ୍ସି। ଇଟା ଡିସକାଉଣ୍ଟ କେତେ ହେବା? 30, ସବୁ ସମ୍ବଲପୁରୀ 30%। ଲଗେଇ ଦେଇଛନ୍ତି ନା? 9600 ଅଛି। ଏଇଟା କମ୍ ହବ। ଏଇଟା ତୁମର ପୂଜା ପାଠ। ଭଞ୍ଜା ଇହାଦେ ଉଠାବେ କେ? ଭଞ୍ଜା ଉଠାବେ ଫୋନ କଲେ? ଇହାଦେ ନି ଉଠନ୍, ମୁଇଁ ଗଲେ ଦେଖାମି। ଓ, ଗଲେ ଦେଖାବ। ସେ ଯେନ୍ଟା ପସନ୍ଦ କରିବ, ତୁମକୁ ଫଟୋ ଛାଡ଼ବ, ତୁମେ। ହଏ, ହଏ। ଆର୍ ଦେଖମା ଏନ୍ତାଟା ମାନେ। ଏନ୍ତାଟା ଗ୍ରୀନ୍ କଲର୍‌ର ବାହାରବା। ହେଁ? ଏବେ ଫୋନ କଲେ ଭିଡ଼ିଓ କଲିଂ ଟିକେ କର ନା, ଯେନ୍ଟା ପସନ୍ଦ ହେବା ବୋଲେ ଏଇନ ପସନ୍ଦ କରିଦେବ। ମାନେ 2 ଦିନ ପରେ ପଇସା ପଠେଇ ଦେଲେ ବୋଲବେ କି ଆମେ ଅଛୁ। ମାନେ ପଲା ତ। ଆମ ଦିକେ ଫୋନ ପେ କରିଦେବେ, ତାଙ୍କ ଦିକେ ଡାଇରେକ୍ଟ ଫୋନ ପେ କରିଦେଲେ ହେବା। ଇହାଦେ ଫୋନ୍ ରିସିଭ୍ କରିବ, ମଜା ଦେଖ। ଇଟା, ଇଟା। ଇ ଆଡ଼େ, ମଝି ଥାକର ଉପରଟା, ହଁ, ହେଟା। ଇଟା ବି ଡବଲ ଧଡ଼ି କି? ସବୁ ଡବଲ ଧଡ଼ି ଚାଲୁଛି। ଇଟା ଆଞ୍ଚଲ କେନ୍ତା ଅଛି ଦେଖମା। ଇଟା ଗୁଟେ ବି ଭଲ୍ ଲାଗୁଛି। ନାଇଁ, ନାଇଁ। ଇଟା କେତେ ପଡ଼ବା? 12,000 ଅଛି। ଇଟା 12। ଇଟା ଗୁଟେ ଭଲ୍ ଲାଗୁଛି। ଏଥିରେ କେତେ ପଡ଼ୁଛି? ସେ ଆଡ଼େ। କେନ୍ ବୋଇଲି ଇଟା? ହଁ। ମୋର୍ ପସନ୍ଦ ନାଇଁ, ତାକର୍ ପସନ୍ଦ ଫିର୍ ଅଲଗା। 12,200। ତୁଇ କେନ୍ ଶାଢ଼ୀ? 30%। ସମ୍ବଲପୁରୀ ସବୁ। ଇଟା କେତେ ଟଙ୍କା? 12,200। ଭଲ୍ ଲାଗୁଛି। ହେଲେ କେଁ ବାବୁମାନେ? କେତେ ଇଟା? 14,000। 14,150। ଆର୍ କେନ୍ଟା ମାମୁଁ ତୁମେ ବୋଲୁଥିଲ ଗୋ? ଏଇଟା, ଏଇଟା କହୁଥିଲି, ଏଇଟା ଦେଖୁନ୍। ଆମେ ବି ଆଇଲୁ ଯେ ଗୁମକିଲା, ଏତେ ରହିଗଲୁ ନ ଯେ କି ନାଇଁ ଗୁମକି। ହଁ। ଆଉ ଏଥିରେ କାଣା କିନବ କେଁ? ଶାଢ଼ୀ ନାଁ ହଉଛି ବିଚିତ୍ରାପୁରୀ। ବିଚିତ୍ରାପୁରୀ। ଏଇଟା କଣ ସପ୍ତାପ, ସପ୍ତାପ। ଇ ଶାଢ଼ୀ ତ ଚୁନି ଚୁନି ହେଇଯାଏ, ଦେଖ ତ ଏଇଟା। ଏଇ ପୁରା କପି କଲର। ନାଇଁ ଭଲ୍ ଲାଗ୍ବା ଗୋ ଏଇଟା। ପିଆଜ କଲର। ପିଆଜ ଭାଇ ପୁରା ଦିଶୁଛି। ସମ୍ବଲପୁରୀ କି ଯେନ୍ତା କରି ପିନ୍ଧିଲେ ଭଲ୍ ଦିଶେ। ହେନ୍ତା ହେନ୍ତା ଦିଶୁଛି। ଆର୍ ଦାମ୍ କେତେ? ପ୍ଲେନ୍ ଶାଢ଼ୀ ଅଛି। ପ୍ଲେନ୍ ଧଡ଼ି ତ? ହଁ। ଅଛି। ଦେଖ ତ, କଟା କି ନାଇଁ। ଗୋଟେ ବାହାରିଛି ନୂଆଟେ କେନ୍? ଭଲ୍ ଲାଗ୍ସି, ପୁରା ପ୍ଲେନ୍ ଆଉ ପୁରା ଧଡ଼ି ଟିକେ। ଇରେ ତଲରଟା ଅରେଞ୍ଜ କଲର ଅଛି ଆଉ ଧଡ଼ି ଟା ଗ୍ରୀନ୍ ଅଛି ଯେ, ଏ ଶାଢ଼ୀ ଟିକେ ଦେଖମା ତ, ପୁରା ତଲେ ଅଛି। ଏ ତଲେ। ଏ ଉପରେ ଥାକ। ହଁ, ହେଟା। କେନ୍ ଗାଁ? କେନ୍ ଗାଁ? ସମ୍ବଲପୁର? ନାଇଁ, ଦେଖମା ତ। ଏ ସମ୍ବଲପୁର ଏନେ ମାର୍କେଟିଂ କରୁଛନ୍? ନର୍ମାଲ କଲେଜରେ ଆଡମିସନ୍ ହେଲା ଝିଅଟା। ବୋଇଲେ ହେଟା ଆଡମିସନ୍ ଲାଗି। ଏଟା ଦେଖି ଦଉଛୁ। ନା, ଦେଖଲା ଲଗିଆ ଦେଖିଦେବା ବୁଝେ ପରେ। ଦେଖେ, ଶାଢ଼ୀ। ବଢ଼ିଆ ଦିଶଛି ଶାଢ଼ୀ ପିନ୍ଧଲେ। ଆଉ ଗୋଟେ ଟେରାକୋଟା ଡିଜାଇନରେ ଚକ୍ରି କଟିଂରେ ମୁଇଁ ଗୋଟେ ଆଣିଛେ ଏନ୍ତା କଲର। ବଢ଼ିଆ ଲାଗୁଛି। ମତେ ଯେତେ ଶାଢ଼ୀ ଦେଖିଲି, ଶାଢ଼ୀ ଦେଖିଲି କଲର ଯେନ୍ତା, ସବୁ ଇ ଶାଢ଼ୀ ପିନ୍ଧିଲେ ଏନ୍ତା ଗୋଟେ ଦିଶବା। ଭଲ୍ ଲାଗ୍ସି କଲର, ପିନ୍ଧଲେ ବହୁତ ବଢ଼ିଆ ଲାଗ୍ସି। ବହୁତ ବଢ଼ିଆ ଲାଗ୍ସି। ଆସୁଛି। ବହୁତ ବଢ଼ିଆ ଡିଜାଇନ ଆସୁଛି, ଏଇଟା ବଢ଼ିଆ। ଏଇଟା ବି ଭଲ୍ ଦିଶୁଛି। ଏଇଟା ତ ପୁରା ଅଫିସିଆଲି ଲୋକ୍ ପିନ୍ଧୁଛନ୍ ଏଇଟା। ଯେନ୍ ଅଫିସିଆଲି ଲୋକ୍ ପୁରା ଜେଣ୍ଟଲ କଲର ମାନେ ଆବା ଏଥି। 6000 ନେ? ଏଥି କଟବା ନା ସାର୍? କେତେ ଏଇଟା? 6000। ବ୍ଲାଉଜ ପିସ୍ ବି ଅଛି ନା? ଏଇଟା ପିନ୍ଧିଲେ କମ୍ ପଡ଼ି ଆସିବା। ହାଇ ନେକ୍ ବେକ୍ କରବ, ବଢ଼ିଆ ଲାଗ୍ସି। ହାଇ ନେକ୍ କରବ। ଆଞ୍ଚଲ କେନ୍ତା ଦିଶୁଛି? ଏଇଟା ଯେ ଆଞ୍ଚଲ। କେନ୍ତା ମାନେ ବ୍ଲାଉଜ? ପ୍ଲେନ୍ ଗେଞ୍ଜି। ଭଲ୍ ଦିଶୁଛି। ମା'କେ ଘିନି ମଗ, ମାମୁକେ। ହଁ, ଦେଖ ଗୋ, ଭଲ୍ ଦିଶୁଛି। ହେଁ? ବଢ଼ିଆ ହେଇଛି। ନାଇଁ, ମୁଇଁ ଖାଲି ନାଇଁ ଘିନି, ନାଇଁ, ମାନେ ଘର ଅସୁବିଧା ଥିଲେ ବି କିନି ଘିନି ଦିଏ ବୋଲେ। ଏଇ ଅରିଜିନାଲ। ପିନ୍ଧିଲା ସବୁ ଶାଢ଼ୀ ବି ଭଲ୍ ଲାଗ୍ବା। ଏମିତି ଦେଖୁଥିଲେ କିଛି ଭଲ୍ ନାଇଁ ଲାଗେ। ପିନ୍ଧି ନେବ ଯେନ୍ ଡିଜାଇନଟା। ଟ୍ରିପଲ୍ ଧଡ଼ି ଅଛି ଶାଢ଼ୀ। ଟ୍ରିପଲ୍ ଅଛି। କଲରଟା ଭଲ୍ ଦିଶୁଛେ। ଏନ୍ତା ସିଙ୍ଗଲ୍ ଧଡ଼ିର ନି ନ କେଁ? ଡବଲ୍ ଧଡ଼ି ସବୁ। ସବୁ ଡବଲ୍ ଧଡ଼ି କେତେ ପିନ୍ଧବ? ଇ ପ୍ଲେନ୍ ଧଡ଼ିର ଯେ ପୁରା ପ୍ଲେନ୍ ଥିସି। ପ୍ଲେନ୍ ଧଡ଼ିଟା ସବୁ ବେଲେ ଚଲସି ନା? ଆର୍ ଇଟା ଯେ କିନି ଡବଲ୍ ଧଡ଼ି ଇହାଦେ। ଇହାଦେ କିନ୍ତୁ ଆମେ ଦେଖବା ଲାଗି କିନି ଏତେ ସୁନ୍ଦର ଲାଗୁଛେ ପ୍ଲେନ୍ ଧଡ଼ି ମାନକରି ସମ୍ବଲପୁରୀ। ହେଁ? ଦେଖିଛେ, ମୁଇଁ ଦେଖିଛେ ପ୍ଲେନ୍ ଧଡ଼ିର ପୁରା। ସବେ ପିନ୍ଧିଛନ୍ ବୋଲି ପିନ୍ଧଲେ ବି ଭଲ୍ ନି ଲାଗିବା। ତ ଶାଢ଼ୀ ଦୁକାନ ଏ, ହେଟା ଶାଢ଼ୀ ଦୁକାନ ଦେଖଲୁ, ଆଉ ଶାଢ଼ୀ ମାନେ ବହୁତ ବଢ଼ିଆ, ବହୁତ ସୁନ୍ଦର ଦିଶୁଥିଲା। ଆଉ ସେଥିର ମତେ କାର୍ଡ ଗୁଟେ ବି ଦେଇଛେ ସେ ଦୁକାନ ବାଲା। ଆଉ ଯଦି ପସନ୍ଦ ଲାଗବା ବେଲେ ମୁଇଁ ଘିନି ବି ପାରମି ସେନୁ। ଆଉ ଇଟା ବର୍ଷା ବହୁତ ହଉଥିଲା ବାହାରେ। ଆଉ ଦୁକାନର ସାମ୍ନା ଗୁଟେ ଷ୍ଟୁଡିଓ ଥିଲା, ଷ୍ଟୁଡିଓକେ ପଲେଇଥିଲି, ହେଟା ଗାର୍ଡେନ ବାଗି ଦିଶୁଥିଲା ଯେନ୍ତା କି। ଆଉ ଇନକେ ଆମେ ବର୍ଷାର ଲାଗି ଟିକେ ବାହାରି ନି ପାରୁଥିନୁ, ବର୍ଷା ଏତେ ହଉଥିଲା ଯେ। ତାପରେ ସେନୁ ଆମେ ପହଞ୍ଚି ଆସିଲୁ, ଯାଉଛୁଁ ଇଟା। ଆଉ ଆଜିର ଭିଡିଓ କେନ୍ତା ଲାଗଲା, ପ୍ଲିଜ୍ ଲାଇକ୍ କମେଣ୍ଟ କରିଦଉନ୍, ଆଉ ସବସ୍କ୍ରାଇବ୍ ଟି ମଧ୍ୟ କରିଦଉନ୍, ଆଉ ସେୟାର କରିଦଉନ୍ ଯେନ୍ ମାନେ ଇ ଶାଢ଼ୀକେ ପସନ୍ଦ କଲେ। ଆଉ ଆଜିର ଭିଡିଓକେ ରଖୁଛେଁ ନ। ଫେର୍ ନୂଆ ଭିଡିଓରେ ଆପଣମାନଙ୍କର ସାଙ୍ଗେ ଦେଖା ହେବା। ସେତେବେଲେ ତକ୍ ଆପଣମାନଙ୍କର ପାଖୁ ବିଦାୟ ନଉଛେଁ। Bye bye friends, good night.